ନିମାଲ ନାଁରେ ଗୁଟେ ଗାଁଟେ ଥିଲା। ସେ ଗାଁରେ ଚନ୍ଦନ ବୋଲିକିରି ଗୁଟେ ପିଲା 10-12 ବର୍ଷର ତାର୍ ମା ସାଙ୍ଗରେ ରହୁଥିଲା। ତାଙ୍କ ପଡ଼ୋଶୀମାନଙ୍କର ସାଙ୍ଗେ ଭଲ୍ ସମ୍ପର୍କ ଥିଲା। ପର୍ବପର୍ବାଣି ହେଉ କି ଜନ୍ମଦିନରେ ପିଠା ପଣା ଦିଆ ନିଆ ହେଉଥିଲା। ଚନ୍ଦନର ସାମ୍ନା ଘର ପଡ଼ୋଶୀ ଭାଇ ଭାଉଜ ରହୁଥିଲେ। ଦିନକର ଘଟଣା, ସେଦିନ ଅମାବାସ୍ୟା ଥିଲା ଆଉ ଚନ୍ଦନର ଜନ୍ମଦିନ ଥିଲା। ରାତି 8 ବାଜିଥିଲା। ଚନ୍ଦନ ପିଠା ଦେବାର୍ ଲାଗି ଭାଇ ଘରକେ ଗଲା। ଚନ୍ଦନ ତାକର ଘରେ ଯାଇକରି ଭାଉଜ ଭାଉଜ ପାଟି କଲା। ଘର ଭିତରୁ ଭାଉଜ କହିଲେ, ମୁଇଁ ବେଡ଼ରୁମ୍ରେ କପଡ଼ା ସଜଉଚେଁ, ତୁମେ ଭିତରକେ ଆସ। ଚନ୍ଦନ କହିଲା, ମୁଇଁ ଆହୁରି ଅଲଗାମାନଙ୍କର ଘରେ ବି ଭାଉଜ ପିଠା ଦେବାର୍ ଅଛେ, ଆର୍ ମୁଇଁ ଯାଉଚେଁ, ପିଠାଟା ରନ୍ଧା ଘରେ ରଖିଦଉଚେଁ, କହିଲା ଆଉ ପଲାଲା। ବାହାରକେ ଆସିକିରି ଦେଖଲା ଭାଉଜ ତାକର ଛୁଆମାନଙ୍କର ସାଙ୍ଗେ ଟ୍ୟୁସନ୍ରୁ ଆଉଚନ୍। ଭାଉଜକେ ଦେଖିଦେଲା ଯେନ୍ତା ଚନ୍ଦନ ଡରିଗଲା। ଇବା, ଇ ଯଦି ଭାଉଜ ବାହାରେ ଅଛନ୍ ତ ଭିତରେ ମୋର୍ ସାଙ୍ଗେ ଫେର୍ କିଏ କଥା ଲାଗଲା? ତାରପରେ ଭାଉଜ ଚନ୍ଦନକେ ଦେଖିଦେଲେ ଯେନ୍ତା କହିଲେ, ଆଉ ଚନ୍ଦନ କେନ୍ ଆଡ଼େ ଯାଇଥିଲ? ଚନ୍ଦନ କହିଲା, ଭାଉଜ ରନ୍ଧା ଘରେ ପିଠାଟା ରଖିଦେଇଚେଁ, କହିକିରି ଆଉ କିଛି ନାଇଁ କହିଲା ଆଉ ଡରିକିରି ପଲେଇଗଲା। ଚନ୍ଦନ ଜୋର୍ ଡରୁଥିଲା, ଘରକେ ଗଲା ଆଉ କିଛି ନାଇଁ କହିଲା ଆର୍ ଚୁପଚାପ ଶୁଇ ପଡ଼ଲା। ଆର ଦିନ ଫେର୍ କିଛି କଥା ନାଇଁ ଲାଗଲା ଆଉ ଚୁପଚାପ ରହିଲା। ଇଟା ଦେଖିକରି ତାର୍ ମା ପଚରାଲେ, ବାବୁରେ କାଁ ହେଲୁ? ଚନ୍ଦନ ସବୁ କଥା କହିଲା। ତାରପରେ ଚନ୍ଦନର ମା କହିଲେ, ହଁ, ତାକର ଘରେ ଏନ୍ତା କିଛି ଅଦୃଶ୍ୟ ଶକ୍ତି ଅଛେ, ତୁଇ ଯାହାକେ ଖୋଜୁଥିବୁ ତାର୍ ରୂପ ଆଉ ଆବାଜ ବାହାର କରିପାରସି। ତ ଫ୍ରେଣ୍ଡସ୍, ଇଟା ଜଣକର ଜୀବନରେ ଘଟିଥିବାର ସତ୍ୟ ଘଟଣା। ଯଦି ଆପଣମାନଙ୍କର ଜୀବନରେ ଏନ୍ତା କିଛି ଘଟଣା ଘଟିଛେ ହେଲେ କମେଣ୍ଟ କରିକିରି ନିଶ୍ଚୟ ଜଣାବେ।